ଇଟା କାଲିର୍ ସକାଲର୍ କଥା ଏ, 12 ବାଜିଥିଲା। ମୁଇଁ ଗୁଟେ ଗାଁକେ ଯାଇଥିନି ବିହାଘର୍। ସେ ଗାଁକେ ଯେନ୍ତା ପହୁଞ୍ଚିନି, ମୁଇଁ ଗୁଟେ ଲୋକକେ ପଚରାନି, "ଓ ଦା, ଇନ ବିହାଘର୍ କେନ ହଉଛେ ହୋ, ମୁଇଁ ନି ଦେଖବାର୍" ବଏଲି। ଯେ ସେ ଦା ମତେ ହେତ୍କେ ବଏଲେ, "ମୁଇଁ ତ ନି ଜାନବାର୍ ଦଦା କେନ ବିହାଘର୍ ହଉଛେ ଯେ, ମୁଇଁ କହି ନି ପାରେ, ମୁଇଁ କୁନ୍ଦା ଲୋକ୍ ଏ, କେନ୍ତା କରି ତମକେ କହେମି" ବଏଲେ। ହେତ୍କେ ଆମର୍ ପାସେ ଗୁଟେ ଭଏଁରା ଲୋକ୍ ଥିଲା, ସେ ଆମର୍ ଦୁଇ ଲୋକର୍ କଥା ସବୁ ଶୁନୁଥିଲା। ସେ ମତେ ହେତ୍କେ ବଏଲା, "ତମେ ଗୁଟେ କାମ୍ କର, ଏନ୍ତା ସିଧା ଯ, ଆର୍ ଲେଫ୍ଟ ଆଡ଼େ କାଟବ, ଭୁଜନି ଆଡ଼େ ଯିବ" ବଏଲା। ହେତ୍କେ "ହଁ ଦା, ଠିକ୍ ଅଛେ" ବଏନି ମୁଇଁ। ଆଉ ହେତ୍କେ ହେନ ଦେଖିନି ଯେ ଗୁଟେ ଛୁଟା ଲୋକ୍, ତାକର୍ ଗୁଟେ ଗୋଡ଼ ନି ଥେଇ, ସେମାନେ ନର୍ଦି ନର୍ଦି କରି ଆସୁଥିଲେ। ମୋର୍ ପାସ୍କେ ଆସ୍ଲେ, ମୁଇଁ ଅଟକାନି, "ରହ ତ ହୋ ଦା, ଇନ ବିହାଘର୍ କେନ ହଉଛେ, ମତେ ଟିକେ କହ" ବଏନି। ଯେ ସେ ଦା ହେତ୍କେ ମତେ ବଏଲେ, "ମୋର୍ ଇଛନ୍ ଏକ୍ସରସାଇଜ ଟାଇମ୍ ଅଛେ, ମତେ ଆର୍ 5 କିଲୋମିଟର ନର୍ଦିବାର୍ ଅଛେ, ତମେ ମତେ ନି ଅଟକ, ମୁଇଁ ଜଲ୍ଦି ଯାଏସି" ବଏଲେ। "ଠିକ୍ ଅଛେ" ବଏନି ମୁଇଁ। ହେତ୍କେ ମୁଇଁ ରୋଡ଼େ କଲେ କଲେ ଠିଆ ଉଠିଥିନି, ଆର୍ ସାମ୍ନାନୁ ଗୁଟେ ଅନ୍ଧା ଲୋକ୍ ଗୁଟେ ଆସ୍ଲେ ବାଇକ୍ ଚଲେଇ ଚଲେଇ କରି। ମତେ